ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଆପଣମାନଙ୍କୁ ସ୍ୱାଗତ ଏଗେନ୍ ନ୍ୟୁ ଫ୍ରେଶ୍ ବ୍ଲଗ୍‌କେ। ଆଉ ଏହା ଟାଇମ୍ ହେଇଛେ 6 ବାଜିଛେ, ଆଉ ମୁଇଁ 5 ବଜେ ଉଠିକିରି ବେବିର କପଡ଼ା ସବୁ ଧୋଇ ଧୁଆ କରି ଶୁଖେଇ ଦେଲିନ। ଆଜି ଗାଁକେ ଯିବାର ଅଛେ, ଗଣେଶ ପୂଜା ଏ। ଆଉ ସମସ୍ତଙ୍କୁ ହାପି ଗଣେଶ ପୂଜା। ଆଉ ଇହାଦେ ମୁଇଁ ମୋର ବେବି ଧନକେ ତେଲ୍ ଟିକେ ମଖାବି। ଆଜ୍ଞା ଏଇଟା ଏଡିଟ୍ କରିଛନ୍। ଦି ବାପ ଝିଅ ଲାଡୁଲୁ, ଆମର ଲାଡୁଲୁ ଆଉ ବାପା କରିକି ଗେଲ ହଉଛନ୍। ଦେଖ, ଆଉ ଗୁଡ୍ ମର୍ଣ୍ଣିଂ ଟିକେ କହିଦିଅ। ତମେ ବି ଛୁଆ କେ ଗୁଡ୍ ମର୍ଣ୍ଣିଂ କହିଦିଅ ନା। ଏଡିଟ୍ କରୁଛନ୍। ଆଉ ଧନ ଏଇଟା ଖେଲୁଛେ, ତେଲ୍ ଟିକେ ମଖାବି। ଆଉ ଆମେ ଫାର୍ ତାପରେ 8-9 ବଜେ ବାହାରବୁ ନା, ଲାଇନ୍ ବି ଚାଲିଗଲା। ତ ତେଲ୍ ମାଲିସ୍ କରିଦେସି ମୋର୍ ସୋନୁକେ। ଆଜ୍ଞା। ତ ଫ୍ରେଣ୍ଡସ୍, ଇଟା କିନି ଗଣେଶ ପୂଜା ଦିନର୍ ବ୍ଲଗ୍ ଥିଲା ତେଲ୍, ତ ମୁଇଁ ଏଡିଟ୍ କରିଦେସି ବୋଲି ଭାବଲି। ଏଡ଼େ ପରିଶ୍ରମ କରି ସୁଟ୍ ଯେହେତୁ କରିଛେ, ଯେନ୍ତା ବି ହଉ ଛାଡ଼ିଦେସି ବୋଲି ଭାବଲି। ନୂଆଖାଇ, ଗଣେଶ ପୂଜା ଦିନ ଗଲୁ, ଆଉ ନୂଆଖାଇ ସରିଲା 8-10 ଦିନ ଗଲା ବାଦ ଯେ ଆମେ ରିଟର୍ନ ଆସିଛୁଁ। ତ ସେଟା ବ୍ଲଗ୍ ମାନେ ବି ସୁଟ୍ କରି କରି ରଖିଛେଁ, ଦେବି ଗୁଟେ ଗୁଟେ କରି। ତ ଏଇ ବ୍ଲଗ୍ ଟିକେ ପହେଲା ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍, କିନି ପଦମପୁର ବଡ଼ବନ୍ଧର ନଜାରା କିଛି ବହୁତ ନିଆରା ହେଇଗଲାନ। ମୁଇଁ ଟିକେ ସୁଟ୍ କରବି ବୋଲି ଭାବୁଥିଲି, ଲେକିନ୍ ଜଲ୍ଦି କଲା ପଲେଇ ଆସିଲା ବେଲେ ମୋବାଇଲଟା ଅନ୍ କରି ନି ପାରିଲିନ। ଆଉ ଦେଖୁନ୍, ରାସ୍ତାର ଭ୍ୟୁ ବି ବହୁତ ବଢ଼ିଆ ଦିଶୁଛେ, ମସ୍ତ ଲାଗୁଛେ। ଯେହେତୁ ହରିୟାଲି ହରିୟାଲି ସବୁଆଡ଼େ ଅଛେ ନାଇକେ, ରାସ୍ତାର ଭ୍ୟୁ ବି ପୁରା ସୁନ୍ଦର ଲାଗୁଛେ। ଏଟା ଜମଲା ପାଖାପାଖି ପଲେଇ ଆସିଲୁନ, ଘରକେ ବି ପଲେଇ ଆସମୁ ଇହାଦେ। ଇଟା ଦେଖୁନ୍, ଜମଲା ପହଞ୍ଚି ଆସ୍ଲୁ, ଜମଲା ଡେକି ଗଲୁ ବଜାର। ଇଟା ଦେଖୁନ୍, ବଜାର ବସିଛେ, ନୂଆଖାଇ ଲାଗି ହିଁ ବଜାର ଏ, ନାଇଁ ତ ସୋମବାର ଦିନ ବସସି ବଜାରଟା। ଆଉ ନୂଆଖାଇ ଯେହେତୁ ଥିଲା ବେଲେ ନୂଆଖାଇର ଆଗର ଦିନ ପ୍ରାୟ ଠାନେ ବଜାର ବି ବସସି। ତ ଦେଖୁନ୍, ଭିଡ଼ ଦେଖୁନ୍, ନୂଆଖାଇ ଲାଗି ହାଟ ବାଟ ଚାଲିଛେ। ତ ଏନ୍ତା ବଜାର କିନି ଛୋଟ ବେଲେ ବାପା ମାନଙ୍କର ସାଙ୍ଗେ ଯାଉଥିଲୁ, ଏବେ ଦେଖିଲେ ଟିକେ ଦୁରିଆନୁ ସୋର୍ ପଡ଼୍ସି ସେ ଛୋଟ ଦିନର କଥାଟା, ଆଉ ସବୁ ମନେ ପଡ଼ିଯାଏସି। ତାପରେ କିନି ବଜାରରେ ଆମର୍ ଘରର୍ ସମସ୍ତେ ଥିଲେ, କାକା ମାନେ, ଭେଟ୍ଲୁ ବି ଟିକେ ବାଗି, ନିନିକେ ଟିକେ ଦେଖିଲେ, ଚାଲ, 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 ଘରେ ପେଇ କର୍ମା ନ ବୋଇଲେ ଆମେ ପଲେଇ ଆସ୍ଲୁ। କାକା ମାନେ ବଜାର କରିକରି ଆସ୍ଲେ। ଉଠେଇ ଦେଲେ ତତେ। ପେଟା ଇହାଦେ ଜୋର୍ ପଲାଲା, ଅରଣ୍ଡି ବେଟା ନି ପାରବୁ। ତମେ ଏଇ ମନ୍ଦିର ତ ହେଇଥିବା ଲେଟ୍ ପଲାଲା। ନିନି ଉପରକେ ଖାଲି ଦେଖୁଛି, ଦେଖ ତ। ଆସୁ ପଙ୍ଖାର ଅନଲାଇନ୍ ଆସୁ। ହଁ। ଉପରକେ ଖାଲି ଦେଖୁଛି, ପଙ୍ଖାକେ ସୁଟ୍ କରୁଛି। ପଙ୍ଖା ଯେ ବେଟା? ଏ ଦାଦା, କିଏ ତ ସୁଝା ଦେଲେ ବେଟା ତୋତେ? କାନ୍ଦଲା ଗୋ। ନି କହନ ଗୋ। ନି କାନ୍ଦି, ନା, କରେ, ଇଲୁକୁ କାନ୍ଦି ଲାଗିବା। କୁହୁରି ପକାଦନ୍ ଛୁଆମାନେ ନି ବୋଲି। ଜର ହେଇଗଲା ନା ଦାଦା? ଇଟା ଗୁଟେ କିଏ ବେଟା? ଶୋଇ ପଡ଼ିଥିଲୁ? କିଏ? ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଗଲାନ ଆସିକରି ଦେଖୁଛେ ରଖୁନ୍, 11:30। ଆଉ ଆମେ ପଲେଇଛୁ ସାନ କାକା ଝିଅ ଘର୍। ଆଉ ସେ ଏକ୍ସିଆ ପ୍ରୋଗ୍ରାମ୍ ଥିଲା, ମୋର୍ ମାମୁଁ ଘର୍ ଦାଦା ଖରାପ ହେଇଗଲେ, ତ ଆସିଛୁଁ। ତ ଝିଅ ଘରେ ରହିଯାଉ ବୋଲଛନ୍ ବୋଲେ ଏଇଟା ଅଛୁଁ ଝିଅ ଘର୍ କ୍ୱାର୍ଟରରେ। ନିନି ଏଇଟା ଆମର ଅଛେ, ଶୋଇ ପଡ଼ିଛେ, ବୋଇଲେ ଶୁଏଇ ଦେଇଛେ। ନିନିକେ ଟିକେ ମୁଡ଼୍ ସଫା କରବାର୍ ଥିଲା, ତ କିନି ଝିଅ ଘରେ ଖାଇକରି ଯିବ ବୋଲୁଥିଲେ, ଲେକିନ୍ ଆମେ ପଲେଇ ଆସ୍ଲୁ 12:30 ଆଡ଼େ। ତ ମାମା ଏଠାନେ ନିନିକେ ଗୁଧଉଛନ୍, ଆର୍ ଗଣେଶ ପୂଜାର ଲାଗି କିନି ଧୁମଧାମରେ ପୁରା ଡେକ୍ ସେଟ୍ ବଜଉଛନ୍ ବୋଲେ କିଛି ଆବାଜ୍ ନାଇଁ ଆବାର୍, ଯାହା କହିଲେ ବି କପିରାଇଟ୍ ବି ପଡ଼ିଯିବା। ଗୀତ ମାନେ ବହୁତ ସାରା ବାଜୁଛେ ସବୁବେଲେ, ପୁରା ଇରିଟେଟ୍ ଲାଗିଯାଏସି ବେଶୀ ସାଉଣ୍ଡ ଦେଲେ ବି ନା। ତ ଛୁଆମାନେ ସଜେଇକିରି ବାଡ଼ ମୁହାଁ କରୁଛନ୍ ଗଣେଶ ପୂଜା। ଏଇଟା ଦେଖୁନ୍, ମାଖନ୍ ଶାଗ୍ ଫାର୍ଷ୍ଟ ଟାଇମ୍ ଏଇଟା ମା ରାନ୍ଧୁଛନ୍। ଝିଅ ରାନ୍ଧିଥିଲେ ଦିନେ, ମା ଆଇଛନ୍ ରାନ୍ଧୁଛନ୍ ଦେଖୁନ୍ ମାଖନ୍ ଶାଗ୍। ତାପରେ ଏଇଟା ଆଜ୍ଞା ଆସିଗଲେ, ଆଜ୍ଞା ଗୁରସ୍ ବିସ୍କୁଟ୍ ଖାଇମି ବୋଇଲେ, ତ ଗୁରସ୍ ବିସ୍କୁଟ୍ ଫ୍ରେଶ୍ ହେଇକି ଦେଖୁନ୍ ଗୁରସ୍ ବିସ୍କୁଟ୍ ଖାଇ ଦଉଛନ୍, ପଛେ ଭାତ ଖାଇବେ ନା। ତ ଆଜ୍ଞାକେ ଦେଇଦେସି ମୁଇଁ ଗୁରସ୍ ବିସ୍କୁଟ୍, ତାପରେ ଆମେ ବି ଟିକେ କାଣା କାଣା ଖାଇଦେମା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ସମସ୍ତଙ୍କୁ ଜୁହାର, ଆପଣମାନଙ୍କୁ ସ୍ୱାଗତ ଏଗେନ୍ ନ୍ୟୁ ଫ୍ରେଶ୍ ବ୍ଲଗ୍‌କେ। ଆଉ ମୁଇଁ 5-6 ଦିନ ବାଦ ଏଇଟା ବ୍ଲଗ୍ ସୁଟ୍ କରୁଛେ। 5-6 ଦିନ ନୂଆଖାଇ ଦିନୁ କିନି ମୁଇଁ ବ୍ଲଗ୍ ହେକା ସୁଟ୍ ନାଇଁ କରିଥି। ଆଜି ହେଇଗଲାନ 12 ତାରିଖ, ଆଉ ସନ୍ଧ୍ୟା ଟାଇମ୍ ହେଇଛେ, 7 ବାଜିଛେ। ବେବି ମୋର୍ ଶୁଇଛେ, ତ ମୁଇଁ ଏନୁ ଶୁଇଛେ ଏଠାନେ କିନି ରହେବାର୍ ନ କାରଣ ମୁଇଁ। ତ ଆରାମସେ ପଦମପୁରରେ ରହେଲା, କିନ୍ତୁ ରାନ୍ଧି ବାଢ଼ି କରି ସବୁ କାମ କରି ପାରୁଥିଲି। ଲେକିନ୍ ଏଠାନେ କାହାରି ନ ରହେବା ନି କାଉନସି। ବାବା ଟିକେ ଟିକେ ଧରସନ୍ କି ଆଜ୍ଞା ଥିଲେ ଧରସନ୍। ତ ହାଇ ଆସିଗଲା ନା ବେବି ସାଙ୍ଗେ ଶୁଇ ଶୁଇ। ତ ଶୁଇଛେ ବେଲେ ତାକେ ମୁଇଁ ଜୁଗିଛେ, ମା ରନ୍ଧା ବଢ଼ା କରୁଛନ୍ ନା, ବୋଲେ ମୁଇଁ ବର୍ତନ ଫର୍ତନ ମାଜିଦେଲି ଟିକେ। ଭାଇ ଶୁଇଥିଲା ବେଲେ ମା ଦେଖୁଥିଲେ, ଶୁଇଲା କି ରଡ଼ଲା ବେଲେ ଫିର୍ ଆସିକରି ମୁଇଁ ତାକେ ଜୁଗିଛେ। ଆଉ ଆମେ କ୍ୱାର୍ଟରକେ କେବେ ଯିମୁ, କାଲି ବୋଧେ ଯାଇପାରୁ। ଫିର୍ ନିନି ରହେଲେ କିନି ବଢ଼ିଆ ବଢ଼ିଆ ବ୍ଲଗ୍ ମାନେ ଆସ୍ବା। ଏନ ଟିକେ କାନ୍ଦୁଛେ ବେଲେ କିଛି ସୁଟ୍ ନି କରିପାରୁ। ଆଉ ଯେ ହଂସ ବି ପଡ଼ନି ଅଛନ୍, ନିନି ଯଦି ଚେତିଛେ କିନି, ସିଆଡ଼କେ ତାର୍ ମନ ଥିବା, ଖାଏ ପିଏ କିଛି ନି, ଏଁ କରୁଥିବା, ସେଟାକେ ଦେଖୁଥିବା, ଖେଲୁଥିବା। ତ ମୋର୍ ସୁନୁ ଏହା ଦେଖେ ଶୁଇଛନ୍ ମାମା। ଛତିଶଗଡ଼ ପ୍ରୋଗ୍ରାମ। ଆଜ୍ଞା ପ୍ରୋଗ୍ରାମ ଯାଇଛନ୍ ଛତିଶଗଡ଼, ସେନୁ ଫିରଲେ ଆମେ ଯିବୁ। ଆଉ ମୋର୍ ଗୋଟେ ଆଜି ବହୁତ ଖୋଜୁଛି, କିଏ ଗୋଟେ ଗାଲି କରୁଛି ବୋଧେ। ମା ଫୋନ୍ କରିସାରିଲାନ ଆଜକା, ହେଲେ ମା ସୋର୍ କରୁଛେ ବୋଲତେ, ବାକି କିଏ ଗୋଟେ ଗାଲି ହଉଛେ କି ସୋର୍ କରୁଛେ ଜାଣା ନାଇଁ ପଡ଼ବା। ବହୁତ ଗୋଡ଼ ଖୋଜୁଛି। ତ ଚାଲୁନ୍, ଆଜି କାଣା, ଆଜି ରୁଟି ନି କରୁନ ବୋଲୁଥିଲେ ମା, ଭାତ ରାନ୍ଧମା ବୋଲୁଥିଲେ, କେନ୍ତା କରବି ଯେ? କାହାକେ ଦେଖୁନ୍ ତୋର୍ ବାବା? ଭିଡ଼ିଓ କରୁଛେ। ଚୁନା କେନ୍ତା ଗୁଦ୍ରି ଘିନିଛନ୍? ଚଣା କିଛି ନା, ତରକାରୀ ନା, କିଛି ନି। ଗୁଠେ ନା, ଗାଁ କନା। 2 କେଜି ହେ? କେତେ ଟଙ୍କା ଯିବ? 80, 80? ହଁ। ସୋ ଫ୍ରେଣ୍ଡସ୍, ଇ ଛୋଟେ ବ୍ଲଗ୍ କେନ୍ତା ଲାଗଲା ବତାବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଆମେ ତ ଗାଁରେ ଅଛୁଁ ତେନ୍, ତାପରେ ଭିଡ଼ିଓ ମାନେ ଆନବାର୍ ଲାଗି ବହୁତ ଜଲ୍ଦି ଚେଷ୍ଟା କରୁଛେଁ ମୁଇଁ। ତ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦଉନ୍, ସେୟାର କରିଦଉନ୍। ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆପଣମାନଙ୍କର ନିକେ ଆସ୍ବା। ଆଉ ବେବିକେ ଧରିକରି ଭିଡ଼ିଓ ବନାବାର୍ ଲାଗି ତ ଚେଷ୍ଟା ତ କରବି ମୁଇଁ, ବାକି ଡେଲି ଦେବାଟା ପସିବଲ୍ ନୁହେଁ ସେ ବୋଧେ, ଫେର୍ ବି ପସିବଲ୍ ବନାବାର୍ ଲାଗି ଚେଷ୍ଟା କରବି। ତ ରହିଲି, ବାଏ, ଜୟ ଜଗନ୍ନାଥ।